ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଭାରତ ଗୌରବ ଦାସ। ଜୁହାର। ପହେଲା ମୁଖିଆ ଖବର। ରାଇଜେ 2036 ମସିହା ତକ୍ 34ଟା ନୂଆ ଗ୍ରିଡ୍ ଥାପନା କରାଯିବା, କହେଲେ ମୁଖ୍ୟମନ୍ତ୍ରୀ। କେନ୍ଦୁଝର ଜିଲ୍ଲା ଉଚ୍ଚାବାଲିଠାନେ 1646 କୋଟି ଟଙ୍କା ଖର୍ଚ୍ଚା ଥି ନୂଆ ବିଦ୍ୟୁତ୍ ଗ୍ରିଡ୍ ସବଷ୍ଟେସନର କଲେ ଶିଳାନ୍ୟାସ। ଉତ୍କଳ ଗୌରବ ମଧୁସୂଦନ ଦାସଙ୍କର 178ତମ ଜନ୍ମ ଜୟନ୍ତୀ ଅବସରେ ରାଜ୍ୟବାସୀ ଜଣାଲେ ଶ୍ରଦ୍ଧାଞ୍ଜଳି। ଆଉ ରାଇଜେ ହେଉଛେ ଜବର ଖରା। ପହେଲା ଥର ଲାଗି ଝାରସୁଗୁଡ଼ାର ତାପମାତ୍ରା ପାର କଲା 45 ଡିଗ୍ରୀ। ଏଥର ପୂରା ଖବର। ରାଇଜେ 2036 ମସିହା ତକ୍ 34ଟା ନୂଆ ଗ୍ରିଡ୍ ଥାପନା କରାଯିବା ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। କେନ୍ଦୁଝର ଗସ୍ତର 2 ନମ୍ବର ଦିନେ ଆଏଜ୍ ମୁଖ୍ୟମନ୍ତ୍ରୀ ଜିଲ୍ଲାର ଉଚାବାଲି ହାଟପଡ଼ିଆଠାନେ 1646 କୋଟି ଟଙ୍କା ଖର୍ଚ୍ଚା ଥି ଗୁଟେ ନୂଆ ବିଦ୍ୟୁତ୍ ଗ୍ରିଡ୍ ସବଷ୍ଟେସନ ସହିତେ ଦୁଇଟା 220 କେଭି ଗ୍ରିଡ୍ ସବଷ୍ଟେସନ ଆଉ ପାଞ୍ଚଟା ଟ୍ରାନ୍ସମିଶନ ଲାଇନ୍‌ର ଶିଳାନ୍ୟାସ କରିଛନ୍। ଇ ଅବସରେ ମୁଖ୍ୟମନ୍ତ୍ରୀ କହିଛନ୍, ଗୁଣାତ୍ମକ ଆଉ ନିରବଚ୍ଛିନ୍ନ ବିଦ୍ୟୁତ୍ ସେବା ବିକଶିତ ସମାଜର ପରିଚୟ ଆଏ। ଆଜିର ଇ ଶିଳାନ୍ୟାସ ଲାଗି 7 ଲାଖ୍‌ନୁ ଅଏତ୍କା ଉପଭୋକ୍ତା ବିଦ୍ୟୁତ୍ ସେବା ପାଇପାରବେ। ପୂର୍ବ ଭାରତର କେନ୍ଦୁଝର ଜିଲ୍ଲା 2 ନମ୍ବର ଜମଶେଦପୁର ଭାବେ ଉଭା ହେବା। ଏତକର ମରାମତି ଲାଗି ଆଉ ବିଜଲି କାଟ୍ କରବାର୍‌କେ ନାଇଁ ପଡ଼େ। ରାଜ୍ୟର ବିଦ୍ୟୁତ୍ ପରିଚାଳନା ପ୍ରଣାଳୀକେ ସ୍ମାର୍ଟ କରବାର ଉପରେ ଜୋର ଦେଇକରି ମୁଖ୍ୟମନ୍ତ୍ରୀ କହିଛନ୍, ସରକାର ରାଜ୍ୟକେ ଡିଜିଟାଲାଇଜେସନ କରବାର ଦିଗେ ଆଗକେ ନେଉଛନ୍। ଆମର ସରକାର ବିଦ୍ୟୁତର ଗୁଣବତ୍ତାକୁ ବୃଦ୍ଧି କରିବା ସହିତ କିଭଳି ଭାବରେ ଏହା ସମ୍ପୂର୍ଣ୍ଣ ଭାବରେ ଗ୍ରିଡ୍ ସବଷ୍ଟେସନ ପରିଚାଳନା ହେବ, ଓଡ଼ିଶାର ଗୋଟିଏ ଜାଗାରୁ ବି ରିମୋଟ୍ କଣ୍ଟ୍ରୋଲରେ ସବୁ ଜାଗାରେ ତାର ସିସିଟିଭି ଲାଗିକରି ଅନଲାଇନରେ କଣ୍ଟ୍ରୋଲ ହେଇପାରିବ, ଡିଜିଟାଲ ହେଇପାରିବ, ତାହା ଆମେ କରୁଛନ୍ତି। ଏହା ଭାରତ ବର୍ଷରେ ପ୍ରଥମ ଥର କରି ଆମେ କରିବା ପାଇଁ ଯାଉଛନ୍ତି। ଆଉ ସେଥିପାଇଁ ନିଶ୍ଚିତ ଭାବରେ ଏଥିରେ ନୂଆ ଓଡ଼ିଶା, ସମୃଦ୍ଧ ଓଡ଼ିଶା, ଆଉ ଆଗାମୀ ଦିନରେ ବିଦ୍ୟୁତ କ୍ଷେତ୍ରରେ ଗୋଟିଏ ବହୁତ ବଡ଼ ଐତିହାସିକ ସଫଳତା ଆମ କେନ୍ଦୁଝରକୁ ମିଳିଛି। ଆମ ଲୋକଙ୍କୁ ପାୱାର ଯୋଗାଇ ଦେବା ସହିତ, ବିଜୁଳି ଯୋଗାଇ ଦେବା ସହିତ ମଧ୍ୟ ଶିଳ୍ପ ଯେଉଁମାନେ ପ୍ରତିଷ୍ଠା କରିବେ, ତାଙ୍କୁ ବି ପୁରା ପାୱାର ଯୋଗାଇ ଦିଆଯିବ। ଅତ୍ୟାଧୁନିକ ବ୍ୟବସ୍ଥା ସବୁ ଜିଲ୍ଲାର ଶିଳ୍ପ ଅଭିବୃଦ୍ଧିକେ ତହକାବାର ସହିତେ ରାଜ୍ୟର ଭବିଷ୍ୟତ ବିଦ୍ୟୁତ୍ ପରିବହନ ବ୍ୟବସ୍ଥାକେ ବିଶ୍ୱସ୍ତରୀୟ କରବା। କେନ୍ଦୁଝରନ ଜାପାନର ଜେଏଫ୍ଇ ଷ୍ଟିଲ୍ ପ୍ଲାଣ୍ଟ ଥାପନା କରାଯାଇକରି ଇଲେକ୍ଟ୍ରିକାଲ ଷ୍ଟିଲ୍ ଉତ୍ପାଦନ କରାଯିବା। ଜିଲ୍ଲାନ ବଢ଼ୁଥିବା ଶିଳ୍ପ ଚାହିଦାକେ ନଜର ଥି ରଖିକରି ଆଏବା 20 ବଛରର ଆବଶ୍ୟକତାକେ ପୂରା କରବା ବୋଲି ମୁଖ୍ୟମନ୍ତ୍ରୀ ଆଶ କରିଛନ୍। ତାର ଉତରୁ ଜିଲ୍ଲାର ପୁରୁଷୋତ୍ତମପୁରର ବିଏନ୍କେ ଉଚ୍ଚ ବିଦ୍ୟାଲୟର ସୁବର୍ଣ୍ଣ ଜୟନ୍ତୀ ସମାରୋହ ଥି ମୁଖ୍ୟମନ୍ତ୍ରୀ ମୁଖ୍ୟ ଅତିଥି ଭାବେ ଯୋଗ ଦେଇଛନ୍। ଇ ଅବସରେ ମୁଖ୍ୟମନ୍ତ୍ରୀ ବିଦ୍ୟାଲୟକେ ପିଏମ୍ ଶ୍ରୀ ଉଚ୍ଚ ବିଦ୍ୟାଲୟ ଭାବେ ଉନ୍ନତିକରଣ କରବାର୍ ଲାଗି 7 କୋଟି ଟଙ୍କା ଘୋଷଣା କରବାର୍ ସହିତେ କୁଟାରୀପଶି ପଞ୍ଚାୟତକେ ଗୁଟେ ଆଦର୍ଶ ପଞ୍ଚାୟତ କରାଯିବା ବୋଲି ଘୋଷଣା କରିଛନ୍। ଗସ୍ତର 3 ନମ୍ବର ଦିନେ ଆଏବା କାଏଲ୍ ମୁଖ୍ୟମନ୍ତ୍ରୀ ଧରଣୀଧର ବିଶ୍ୱବିଦ୍ୟାଲୟନ ବହୁତଟେ ପ୍ରକଳ୍ପର ଉଦ୍ଘାଟନ ଆଉ ଶିଳାନ୍ୟାସ କରବାର୍ ସହିତେ ଆମ ବସ୍ ରହଣିସ୍ଥଳୀର ଉଦ୍ଘାଟନ କରବେ। ଉତ୍କଳ ଗୌରବ ମଧୁସୂଦନ ଦାସଙ୍କର 178ତମ ଜୟନ୍ତୀ ଅବସରେ ଆଏଜ୍ ତାଙ୍କୁ ସୁରତା କରି କରି ତାଙ୍କର ଜନମ ମାଏଟ୍ କଟକ ସହିତେ ରାଜ୍ୟର ଭିନ୍ ଭିନ୍ ଜାଗାନ କାର୍ଯ୍ୟକ୍ରମମାନ କରାହଉଛେ। ମଧୁସୂଦନ ଦାସଙ୍କର ଜୟନ୍ତୀ ଅବସରେ ଆଏଜ୍ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କେନ୍ଦୁଝରଠାନେ ହେଇଥିବା ଗୁଟେ ଖାସ୍ କାର୍ଯ୍ୟକ୍ରମ ଥି ଯୋଗ ଦେଇକରି ମଧୁବାବୁଙ୍କର ପ୍ରତିମୂର୍ତ୍ତି ଥି ଶ୍ରଦ୍ଧାଞ୍ଜଳି ଜଣାଇଛନ୍। ମୁଖ୍ୟମନ୍ତ୍ରୀ କହିଛନ୍, କେନ୍ଦୁଝର ପ୍ରଜା ଆନ୍ଦୋଳନ ସମୟ ଥି ଜନେ ବିଚକ୍ଷଣ ଆଇନଜୀବୀ ଭାବେ ନ୍ୟାୟ ଦେବାର ଥି ମଧୁବାବୁଙ୍କର ବହୁତ ବଡ଼ ଭୂମିକା ରହିଥିଲା। ତାଙ୍କର ଆଦର୍ଶ ଥି ଅନୁପ୍ରାଣିତ ହେଇକରି ଗୁଟେ ସମୃଦ୍ଧ ଓଡ଼ିଶା ଗଠନ କରବାର୍ ଲାଗି ମୁଖ୍ୟମନ୍ତ୍ରୀ ଆହ୍ୱାନ ଦେଇଛନ୍। ମଧୁବାବୁଙ୍କର ଜନମ ଜାଗା ସତ୍ୟଭାମାପୁରକେ ଗୁଟେ ମୁଖିଆ ପର୍ଯ୍ୟଟନ ସ୍ଥଳୀ ବନାବାର୍ ଲାଗି ସରକାର ଖାସ୍ ଭିତ୍ତିଭୂମି ତିଆର କରୁଛନ୍ ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ମଧୁବାବୁଙ୍କର ଶିଳ୍ପାୟନର ସପନକେ ସାକାର କରବାର୍ ଲାଗି କେନ୍ଦୁଝର ସହିତେ ଓଡ଼ିଶାର ଭିନ୍ ଭିନ୍ ଜାଗାନ ସ୍ଥାନୀୟ କାରିଗରମାନଙ୍କୁ ସରକାର ପ୍ରୋତ୍ସାହନ ଯୋଗାଇ ଦଉଛନ୍। ରାଜ୍ୟର ସବୁ ଭିତିରିଆ ଇଲାକାର ବିକାଶକେ ମୁଖିଆ ସ୍ରୋତ ସାଙ୍ଗେ ଯୋଡ଼ବାର୍ ଲାଗି ସରକାର ପ୍ରତିଶ୍ରୁତିବଦ୍ଧ ବୋଲି ମୁଖ୍ୟମନ୍ତ୍ରୀ କହିଛନ୍। କାର୍ଯ୍ୟକ୍ରମ ଥି ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ, ସାଂସଦ ଅନନ୍ତ ନାୟକ ଆଉ ବହୁତ ପ୍ରଶାସନିକ ଅଧିକାରୀ ଯୋଗ ଦେଇକରି ମଧୁବାବୁଙ୍କୁ ଶ୍ରଦ୍ଧାଞ୍ଜଳି ଜଣାଇଛନ୍। ଇ ଅବସରେ ରାଜ୍ୟ ବିଧାନସଭା ପରିସରନ ଥିବା ମଧୁବାବୁଙ୍କର ପ୍ରତିମୂର୍ତ୍ତି ଥି ବାଚସ୍ପତି ସୁରମା ପାଢ଼ୀ ଆଉ ରାଜସ୍ୱ ମନ୍ତ୍ରୀ ସୁରେଶ ପୂଜାରୀ ପ୍ରମୁଖ ମାଲ୍ୟାର୍ପଣ କରବାର୍ ସହିତେ ଶ୍ରଦ୍ଧାଞ୍ଜଳି ଜଣାଇଛନ୍। ରାଜ୍ୟର ଭିନ୍ ଭିନ୍ ଜାଗାନ ଆଏଜ୍ ଉତ୍କଳ ଗୌରବ ମଧୁସୂଦନ ଦାସଙ୍କର ଜୟନ୍ତୀ କାର୍ଯ୍ୟକ୍ରମମାନ ଆୟୋଜନ କରାହଉଛେ। ସମ୍ବଲପୁର ଜିଲ୍ଲା କୁଚିଣ୍ଡା ଓକିଲ ସଂଘ ତରଫୁ ମଧୁବାବୁଙ୍କର ଜୟନ୍ତୀ ପାଲିତ ହେଇଯାଇଛେ। ଇ ଅବସରେ ପଞ୍ଚାୟତି ରାଜ ମନ୍ତ୍ରୀ ରବିନାରାୟଣ ନାୟକ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ମଧୁବାବୁଙ୍କର ପ୍ରତିମୂର୍ତ୍ତି ଥି ଶ୍ରଦ୍ଧାଞ୍ଜଳି ଜଣାଇଛନ୍। କଳାହାଣ୍ଡି ଜିଲ୍ଲା ଓକିଲ ସଂଘ ତରଫୁ କୋର୍ଟ ପରିସରନ ମଧୁବାବୁ ଜୟନ୍ତୀ ଆଉ ଆଇନଜୀବୀ ଦିବସ ପାଲିତ ହେଇଯାଇଛେ। ବରଗଡ଼ ଜିଲ୍ଲା ଓକିଲ ସଂଘ ତରଫୁ ଅଧିବକ୍ତା ଦିବସ ପାଳନ କରାଯାଇଛେ। ଉପଜିଲ୍ଲାପାଳ ପ୍ରସନ୍ନ କୁମାର ପାଣ୍ଡେ ମଧୁବାବୁଙ୍କର ପ୍ରତିମୂର୍ତ୍ତି ଥି ମାଲ୍ୟାର୍ପଣ କରବାର୍ ସହିତେ ଏ ଦିବସ ପାଳନର ମହତ୍ତ୍ୱ ବାବଦେ ଆଲୋଚନା କରିଥିଲେ। ବୌଦ୍ଧ ଜିଲ୍ଲାର ଭିନ୍ ଭିନ୍ ଜାଗାନ ଓକିଲ ସଂଘ ଆଉ ଅଲଗା ଅନୁଷ୍ଠାନ ତରଫୁ ମଧୁବାବୁଙ୍କର ପ୍ରତିମୂର୍ତ୍ତି ଥି ମାଲ୍ୟାର୍ପଣ କରାଯାଇଛି। ବୌଦ୍ଧ ଜିଲ୍ଲା ନ୍ୟାୟାଳୟ ପରିସରନ ଆଏଜ୍ ଇ ଅବସରେ ଆଇନଜୀବୀ ଦିବସ ପାଲନ କରାଯାଇଛି। ନୂଆପଡ଼ା ଜିଲ୍ଲା ଓକିଲ ସଂଘ ତରଫୁ ଭିଲ୍ ଇ ଦିବସ ପାଲନ କରାଯାଇଛି। ଝାରସୁଗୁଡ଼ା ଜିଲ୍ଲା ଓକିଲ ସଂଘ ତରଫୁ ଏମସିଏଲ୍ ଅଡିଟୋରିୟମ ଠାନେ ମଧୁବାବୁ ଜୟନ୍ତୀ ପାଲିତ ହେଇଯାଇଛି। ଇ ଅବସରେ ପୁରୀ, ତାଲଚେର ଆଉ ଝାରସୁଗୁଡ଼ା ଜିଲ୍ଲାର ତିନି ଜଣ ଓକିଲଙ୍କୁ ସମ୍ମାନିତ କରାଯାଇଛି। ନୀତି ପ୍ରଣୟନ ଆଉ ସେବା ଦେବାର୍ଥି ପ୍ରଶାସନିକ ତଥ୍ୟାବଳୀର ଫେର୍ ଘାଏ ବ୍ୟବହାରକେ ଆବଶ୍ୟକତାକେ ନେଇକରି ଭୁବନେଶ୍ୱରନ ଆଏବା କାଲିଠାନୁ 2 ଦିନିଆ ଜାତୀୟ ସ୍ତରୀୟ ସମ୍ମିଳନୀ ହେବା। ଉଦ୍ଘାଟନୀ ଅଧିବେଶନ ଥି କେନ୍ଦ୍ର ପରିସଂଖ୍ୟାନ ଆଉ କାର୍ଯ୍ୟକ୍ରମ ରୂପାୟନ ରାଷ୍ଟ୍ରମନ୍ତ୍ରୀ ରାଓ ଇନ୍ଦ୍ରଜିତ ସିଂ ଯୋଗ ଦେବେ। ଆପଣମାନେ ଖବର ଶୁଣୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଜଲ ସ୍ଥିରତାକେ ସୁନିଶ୍ଚିତ କରବାର ସହିତେ ସହରାଞ୍ଚଳନ ଆଉ ସହରାଞ୍ଚଳ ବିକାଶ କ୍ଷେତ୍ର ଥି ଚକ୍ରାକାର ଅର୍ଥନୀତିକେ ତହକାବାର ଦିଗେ ରାଜ୍ୟ ସରକାର ଯୁଗାନ୍ତକାରୀ ପଦକ୍ଷେପ ନେଇଛନ୍। ସରକାର ଓଡ଼ିଶା ସହରାଞ୍ଚଳ ଶୋଧିତ ବ୍ୟବହୃତ ଜଲର ପୁନଃ ବ୍ୟବହାର ନୀତି 2026କେ ଅଧିସୂଚିତ କରିଛନ୍। ନୂଆ ନୀତି ଅନୁସାରେ 2030 ତକ୍ ବ୍ୟବହାର ହେଇଥିବା ପାନିର 100% ସଂଗ୍ରହ ଆଉ ଶୋଧନ ସହିତେ 20% ପୁନଃ ବ୍ୟବହାର ଆଉ 2036 ମସିହା ତକ୍ ଇତାର 50% ପୁନଃ ବ୍ୟବହାର ଲକ୍ଷ୍ୟ ରଖାଯାଇଛେ। ରାଇଜେ ବଢ଼ୁଥିବା ଖରାକେ ନଜର ଥି ରଖିକରି ରାଜ୍ୟ ସରକାର ଆଗତୁରା ଛୁଟି ଘୋଷଣା କରିଥିବାନୁ ଆଏବା 30 ତାରିଖ ହେବାକେ ଥିବା ପହେଲା ଅଭିଭାବକ ଶିକ୍ଷକ ବୈଠକକେ ସ୍ଥଗିତ ରଖାଯାଇଛେ। ବୈଠକର ପରବର୍ତ୍ତୀ ତାରିଖ ଗଣମାଧ୍ୟମ ଜରିଏ ଜଣାଇ ଦିଆଯିବା ବୋଲି ଓଡ଼ିଶା ବିଦ୍ୟାଳୟ ଶିକ୍ଷା କାର୍ଯ୍ୟକ୍ରମ ପ୍ରାଧିକରଣ, ଓସେପା ତରଫୁ ସୂଚନା ଦିଆଯାଇଛେ। ପଶ୍ଚିମବଙ୍ଗନ 2 ନମ୍ବର ଖେପ୍ ବିଧାନସଭା ନିର୍ବାଚନ ଲାଗି ଆଏବା କାଏଲ୍ ସାତଟା ଜିଲ୍ଲାର 142ଟା ଆସନ ଲାଗି ଭୋଟ ହେବା। ଇ ଖେପେ 3 କୋଟି 20 ଲାଖ୍ନୁ ଅଧିକା ଭୋଟର ସେମାନଙ୍କର ସାମ୍ବିଧାନିକ ଅଧିକାର ଜାହିର କରବେ। ସୂଚନା ଅନୁସାରେ ଇ ଖେପେ 1 କୋଟି 50 ଲାଖ୍ନୁ ଅଧିକା ମହିଳା ଭୋଟର ଆଉ 792ନୁ ଅଧିକା ତୃତୀୟ ଲିଙ୍ଗୀ ଭୋଟର ରହିଛନ୍। ଆଏବା କାଏଲ୍ ହେବାର୍କେ ଥିବା ନିର୍ବାଚନ ଥି 1448 ଜଣ ପ୍ରାର୍ଥୀଙ୍କର ରାଜନୈତିକ ଭାଗ୍ୟ ନିର୍ଦ୍ଧାରଣ ହେବା। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ନୂଆଦିଲ୍ଲୀଠାନେ ଆଏଜ୍ ଚଲତି ଶିକ୍ଷା ଅଧିବେଶନ ଲାଗି ଜାତୀୟ ଶିକ୍ଷା ଗବେଷଣା ଆଉ ତାଲିମ ପରିସର, ଏନ୍ସିଇଆରଟି ତରଫୁ ପ୍ରକାଶିତ ପଢ଼ା ବହିର ଉପଲବ୍ଧତା, ମୁଦ୍ରଣ ଆଉ ବଣ୍ଟନର ସମୀକ୍ଷା କରିଛନ୍। ଭିନ୍ ଭିନ୍ ରାଜ୍ୟ ଆଉ କେନ୍ଦ୍ରଶାସିତ ଅଞ୍ଚଳମାନକେ ମହଜୁଦ ଥିବାର ବହିର ସଂଖ୍ୟାକେ ମୂଲ୍ୟାଙ୍କନ କରାଯାଇଛେ ଆଉ ଗାଁ ଇଲାକାର ଛାତ୍ରଛାତ୍ରୀମାନକୁ ଠିକ୍ ସମୟ ଥି ବହି ଯୁଗେଇ ଦେବାର ବ୍ୟବସ୍ଥାକେ ସୁନିଶ୍ଚିତ କରାଯାଉଛେ ବୋଲି ମନ୍ତ୍ରଣାଳୟ ତରଫୁ କୁହାଯାଇଛେ। ଇ ଅବସରେ ଯୋଗାଣ ଶୃଙ୍ଖଳକେ ମଜବୁତ କରବାର, ମୁଦ୍ରଣ କ୍ଷମତାକେ ବଢ଼ାବାର ଆଉ ବିତରଣ ବ୍ୟବସ୍ଥାକେ ବରକସ୍ କରବାର ଲାଗି ଅଧିକାରୀମାନକୁ କେନ୍ଦ୍ରମନ୍ତ୍ରୀ ନିର୍ଦ୍ଦେଶ ଦେଇଛନ୍। ଓଡ଼ିଆ ସିନେମା ଆଏଜ୍ 91 ବଛରକେ ପାହା ଥାପିଛେ। 1936 ମସିହା ଆଜିରର ଦିନେ ପହେଲା ଓଡ଼ିଆ ସିନେମା ସୀତା ବିବାହ ପୁରୀ ଲକ୍ଷ୍ମୀ ଟକିଜ୍ ଠାନେ ମୁକ୍ତିଲାଭ କରିଥିଲା। ସେଦିନୁ ଆଏଜ୍ ତକ୍ ଓଡ଼ିଆ ସିନେମା ନୂଆ ପ୍ରଯୁକ୍ତି, କାହାଣୀ, ବିବିଧତା ଆର୍ ବୈଶ୍ୱିକ ପରିଚୟ ସହିତେ ଆଗକେ ବଢ଼ୁଛେ। ଓଡ଼ିଆ ସିନେମା ପ୍ରକୃତ ଭାବେ ଓଡ଼ିଶାର ସାଂସ୍କୃତିକ ଗରିମା, ଲୋକ୍ ଜୀବନର କଥା ଆର୍ ସମାଜର ଭାବନାକେ ରୂପେଲି ପର୍ଦ୍ଦା ଥି ଅମର କରିଛେ। ଓଡ଼ିଆ ସିନେମା ଖାଲି ମନୋରଞ୍ଜନର ମାଧ୍ୟମ ନୁହେଁସେ, ଇଟା ଆମର୍ ସମାଜର ପ୍ରତିଛବି ଆଉ ସାଂସ୍କୃତିକ ଜାଗରଣର ଗୁଟେ ବରକସ୍ ସୁର୍ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ବଲାଙ୍ଗୀର ଜିଲ୍ଲା ଟିଟଲାଗଡ଼ ଠାନେ ହେଇଥିବା ସଡ଼କ ଦୁର୍ଘଟଣା ଥି ତିନି ଜଣ ଛୁଆକର ଜୀବନ ଯାଇଥିବାର ଘଟଣା ଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଗଭୀର ଦୁଃଖ ପ୍ରକାଶ କରିଛନ୍। ଇତାର ସହିତେ ମୁଖ୍ୟମନ୍ତ୍ରୀ ରିଲିଫ ପାଣ୍ଠିନୁ ମୃତକଙ୍କର ପରିବାର ଲୋକକୁ 4 ଲାଖ ଟଙ୍କା ଲେଖାଁ ସାହାଯ୍ୟ ଦେବାର ଲାଗି ମୁଖ୍ୟମନ୍ତ୍ରୀ ଘୋଷଣା କରିଛନ୍। ଇନ ଜନେଇ ଦିଆଯାଇପାରେ ଯେ ଇମାନେ ଟିଟଲାଗଡ଼ନୁ ସିର୍ଜାବାହାଲକେ ଯାଉଥିବା ଗୁଟେ ପିକଅପ୍ ଭ୍ୟାନ୍ ଥି ଯାଉଥିବାର ବେଲେ ଉଲ୍ଟି ପଡ଼ିକରି ଦୁର୍ଘଟଣା ହେଇଥିଲା। ରାଇଜେ ଖରାର ପ୍ରକୋପ ଜାରି ରହିଛେ। ଝାରସୁଗୁଡ଼ା, ସୁବର୍ଣ୍ଣପୁର, ବୌଦ୍ଧ, ନୟାଗଡ଼, କଳାହାଣ୍ଡି ଆଉ ବଲାଙ୍ଗୀର ଜିଲ୍ଲାକେ ଭୁବନେଶ୍ୱର ଆଞ୍ଚଳିକ ବିଜ୍ଞାନ କେନ୍ଦ୍ର ତରଫୁ ହିଟ୍ ୱେଭ୍ ସତର୍କତା ଜାରି କରାଯାଇଛେ। ଆଏବା 24 ଘଣ୍ଟା ଭିତରେ ରାଜ୍ୟର କେତେଟା ଜାଗାନ ଚଡ଼କ ମରା ସହିତେ ବର୍ଷା ହେବାର ସମ୍ଭାବନା ରହିଛେ। ଇ ସମୟ ଥି ସମୁଦ୍ର ଅଶାନ୍ତ ରହୁଥିବାନୁ ମତ୍ସ୍ୟଜୀବୀମାନକୁ ସମୁଦ୍ର ଭିତରକେ ଯିବାରକେ ମନା କରାଯାଇଛେ। ଇ ବଛର ପହେଲା ଥର ଲାଗି ଝାରସୁଗୁଡ଼ାର ତାପମାତ୍ରା 45 ଡିଗ୍ରୀ ପାର କରିକରି ରାଜ୍ୟର ସବୁନୁ ତତଲା ସହର ହେଇଛେ। ରାଇଜେ କାଲବୈଶାଖୀ ହେବାର ସମ୍ଭାବନା ଥିବାନୁ ପାଣିପାଗ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ଏତାର ପ୍ରଭାବ ଥି ତାପମାତ୍ରା 2ନୁ 3 ଡିଗ୍ରୀ ସେଲସିୟସ ତକ୍ କମବା ବୋଲି କୁହାଯାଇଛେ। ଶେଷେ ମୁଖିଆ ଖବର ଫେର୍ ଘାଏ। ରାଇଜେ 2036 ମସିହା ତକ୍ 34ଟା ନୂଆ ଗ୍ରିଡ୍ ସ୍ଥାପନା କରାଯିବା, କହିଲେ ମୁଖ୍ୟମନ୍ତ୍ରୀ। କେନ୍ଦୁଝର ଜିଲ୍ଲା ଉଚାବାଲିଠାନେ 1646 କୋଟି ଟଙ୍କା ଖର୍ଚ୍ଚ ଥି ନୂଆ ବିଦ୍ୟୁତ୍ ଗ୍ରିଡ୍ ସବଷ୍ଟେସନର କଲେ ଶିଳାନ୍ୟାସ। ଉତ୍କଳ ଗୌରବ ମଧୁସୂଦନ ଦାସଙ୍କର 178ତମ ଜନ୍ମ ଜୟନ୍ତୀ ଅବସରେ ରାଜ୍ୟବାସୀ ଜଣାଲେ ଶ୍ରଦ୍ଧାଞ୍ଜଳି। ଆଉର୍ ରାଇଜେ ହେଉଛେ ଜବର ଖରା। ପହେଲା ଥର ଲାଗି ଝାରସୁଗୁଡ଼ାର ତାପମାତ୍ରା ପାର କଲା 45 ଡିଗ୍ରୀ। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।